ଅଛେ ତ ଉଠ୍। ଆର୍ କୋଶଲ ବିରୋଧୀ ଯେ କଥା କହେଲା, ମାର୍ ଦି ଚାର୍ ସୁଟ୍। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଖାଏଲେ ଫିକଲା ରୁଟି। ତାକର୍ ପେଟ୍ଟା ପୁରି ଗଲା ବଲି କାନେ ପିଟି ନେଲେ ଖୁଟି। ତାକର୍ କାଏଁଟା ଗଲା, ତାକର୍ କାଏଁଟା ଗଲା, ଆର୍ ମୁଡ଼୍ ଗାଡ଼ି ନେଲେ ସମୁଦର ପାର୍। ଇ ପୁଅକେ ବଲବେ ଶଲା, ଇ ପୁଅକେ ବଲବେ ଶଲା। ପଶ୍ଚିମ ଓଡ଼ିଶା ବିକାଶ ଅଫିସ, ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର୍ ହାତେ, ତାକର୍ ଅଫିସ ରଖୁତ ଦେଖମା ଆମର୍ ନରସିଂହନାଥେ। ଜୁହାର, ମୁଇଁ ହରିଲାଲ ସାହୁ। ଇହାଦେ ଶୁନବାର୍କେ ମିଲୁଛେ ଗନ୍ଧମାର୍ଦ୍ଦନ ଉପରେ ଯେନ୍ ଗୁଟେ କଥାଟେ, ସେଥିର୍ ଉପରେ ମୋର୍ ଗୁଟେ କବିତା ଯେ ବୁଆର୍ ପୁଅ ହଉ ବେଲେ ତୋର୍ କୋଶଲ ମାଏଟ୍କେ ମୁକଲା ରେ। ଦେଖ ସମଲା ଭାତ ଖଙ୍ଗଲା କଟକି ଭାସି ଢୁକଲା ରେ, ଆର୍ ବୁଆର୍ ପୁଅ ହଉ ବେଲେ ତୋର୍ କୋଶଲ ମାଏଟ୍କେ ମୁକଲା ରେ। ସମ୍ବଲପୁରିଆ ଚେଲା ଚେମଚା, ସମ୍ବଲପୁରିଆ ଚେଲା ଚେମଚା, ମନ୍ତ୍ରୀ ଏମଏଲଏ ଢିଲା ଗାମଛା, ଫିକଲା ରୁଟି ଖାଏଲେ ବେଟି, ଆମକୁ କଲେ ଉଖଲା ରେ, ବୁଆର୍ ପୁଅ ହଉ ବେଲେ କୋଶଲ ମାଏଟ୍କେ ମୁକଲା ରେ। ଆମର୍ ଇନିର୍ କେନ୍ଦୁ ପତର୍, ଆମର୍ ଇନିର୍ କେନ୍ଦୁ ପତର୍, ପଠେଇ ନେଲେ ତାକର୍ ବତର୍, ଆମର୍ ଓଡ଼ିଆ ତାକର୍ ହାଣି, ଆର୍ କମାଲା ପୁଅ ଝୁକଲା ରେ, ବୁଆର୍ ପୁଅ ହଉ ବେଲେ କୋଶଲ ମାଏଟ୍କେ ମୁକଲା ରେ। ହେଲୁଆ ହେଲେ ବୁଡ଼ଲା ଭେଲା, ହେଲୁଆ ହେଲେ ବୁଡ଼ଲା ଭେଲା, ଅତି ଜାନବାର୍ ହେଇଛେ ଚେଲା, ଆର୍ ଚିଙ୍ଗରି ପକେଇ ଘିଚଲେ ସହୁଲ, ଇ ନେତାକୁ ଠକି ଠୁକଲା ରେ, ବୁଆର୍ ପୁଅ ହଉ ବେଲେ କୋଶଲ ମାଏଟ୍କେ ମୁକଲା ରେ। ନାଇଁ ବୁଝା ମୁଇଁ କଟକି ଭାଷୀ, ସମ୍ବଲପୁରୀ ବାରମାସୀ, ଆମର୍ ଭାଷୀ ଆମେ କହେଲେ, ହେ କଟକି ଭାଷୀ ଲୁକଲା ରେ, ବୁଆର୍ ପୁଅ ହଉ ବେଲେ କୋଶଲ ମାଏଟ୍କେ ମୁକଲା ରେ। ପୂରୁବ୍ ଦିଗେ ବାତ୍ୟା ହେଲେ, ପୂରୁବ୍ ଦିଗେ ବାତ୍ୟା ହେଲେ, ମିଲସି ଟଙ୍କା ଲାଖ୍ ଲାଖ୍, ଆର୍ କୋଶଲ ଆଡ଼େ ମରୁଡ଼ି ହେଲେ, ନାଇଁ ନ ତୁମର୍ ଭାଇ ଭାଗ୍। ଦେଖ ତ ପୁଅ ଆମର୍ ଭାଗେ, ଆମର୍ ଟଣ୍ଟି ମାଏଲା ରେ, ବୁଆର୍ ପୁଅ ହଉ ବେଲେ ତୋର୍ କୋଶଲ ମାଏଟ୍କେ ମୁକଲା ରେ, ନାଇଁ ହେଲେ କଟକେ ଖାଏବେ ଗୁଦାଲ, ତୁଇ ଖାଏବୁ ଛୁକଲା ରେ, ବୁଆର୍ ପୁଅ ହଉ ବେଲେ କୋଶଲ ମାଏଟ୍କେ ମୁକଲା ରେ। ଉଠ ଉଠ ମୋର୍ କୋଶଲି ଭେଣିଏ, ଦେଖବ କଟକି ପାଲା। ଉଠ ଉଠ ମୋର୍ କୋଶଲି ଭେଣିଏ, ଦେଖବ କଟକି ପାଲା। କମେଇ କମେଇ କେତେ କମାବ ରେ, ତାକର୍ ହାତେ ଚାବି ତାଲା। କେତେ ବୁଝାବୁ ରେ ମନ୍, ଆର୍ ଲୁକେଇ ଚୁରେଇ ଭଣାର୍ ଘରନୁ ବୁହି ନେଲେ ସବୁ ଧନ୍। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଖାଏଲେ ଫିକଲା ରୁଟି। ତାକର୍ ପେଟ୍ଟା ପୁରି ଗଲା ବଲି କାନେ ପିଟି ନେଲେ ଖୁଟି। ତାକର୍ କାଏଁଟା ଗଲା, ତାକର୍ କାଏଁଟା ଗଲା, ଆର୍ ମୁଡ଼୍ ଗାଡ଼ି ନେଲେ ସମୁଦର ପାର୍। ଇ ପୁଅକେ ବଲବେ ଶଲା, ଇ ପୁଅକେ ବଲବେ ଶଲା। ହୀରାକୁଦର୍ ପାଏନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା। ହୀରାକୁଦର୍ ପାଏନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା। ପଏସାର୍ ଲାଗି ଇ ମା ମାଏଟ୍କେ ବି ବିଦେଶେ ଦେଲେନ ଠିକା। କାହିଁ ରହେଲା ରେ ମାଇନ୍, କହେଲା ବେଲକେ ଚାଷୀକେ ବଲବେ ବନ୍ଦ କରାଯିବା ପାଏନ୍। କୋଶଲେ ଆମର୍ କମ୍ପାନୀ ବସବା, କୋଶଲେ ଆମର୍ କମ୍ପାନୀ ବସବା, ନି ବାଜେ ତାହାକୁ କୁହୁଲା, ତାକର୍ ଭାଗଟା ଗଜବାହାଲ ଆର୍ ଆମର୍ ଭାଗଟା ଦୁହୁଲା। ଯେତେ ହ ଛଟପଟ, ଆର୍ ହୀରାକୁଦର୍ ଲାଇନ୍ କଟକେ ଜଲବା, ଆମକୁ ପାୱାର କଟ୍। ନରସିଂହନାଥକେ ବାଲକୋ ପଠାଲେ, ନରସିଂହନାଥକେ ବାଲକୋ ପଠାଲେ, ଭାଙ୍ଗଲେ ନରସିଂହନାଥ। ମହାପୁରୁ ଚୋରି କରବାର୍ ଲାଗି ତାକର୍ ବି ଥିବା ହାତ୍। ଚେତଲେ କୋଶଲବାସୀ, ଆର୍ କଟକିଆ ମାନେ କଟକି କହେବେ ଆମର୍ ଇନକେ ଆସି। ଭୁବନେଶ୍ୱର ବିଧାନସଭା, ଭୁବନେଶ୍ୱର ବିଧାନସଭା, କଟକେ ହାଇକୋର୍ଟ, କୋଶଲ ଆମର୍ ହକ୍ ନାଇଁ ଦେଲେ ବନ୍ଦ କରାଯାଉ ଭୋଟ। ତାକର୍ ମୁଣେ ପାଗା, ତାକର୍ ମୁଣେ ପାଗା, କୋଶଲେ କାଣା କୋର୍ଟ କଚେରୀକେ ନାଇଁ ନ ଭାଇଲ ଯେ ଜାଗା। ପଶ୍ଚିମ ଓଡ଼ିଶା ବିକାଶ ଅଫିସ, ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର୍ ହାତେ, ତାକର୍ ଅଫିସ ରଖୁତ ଦେଖମା ଆମର୍ ନରସିଂହନାଥେ। କେନ୍ତା ମାରବେ ଡିଙ୍ଗ, ତାପନେ ଖାଇବେ ଗୁରସ୍ ଆରୁ ଆମେ ଧର୍ମୁ ସିଂ। ସହରେ ବନାବେ ବଙ୍ଗଲା କୁଠା, ସହରେ ବନାବେ ବଙ୍ଗଲା କୁଠା, ନଏତ୍ ଖଣି କୁରିଆ ଘର୍, ପବନେ ଉଡ଼ାଲେ କୁରିଆ ବଲବେ, ସରକାର ତୁଇ ଭର୍। ପାଏସନ୍ ଲାଖ୍ ଲାଖ୍, ଆର୍ କୋଶଲ ଆଡ଼େ ଘରଟେ ଧସକିଲେ, ଉଠ୍ ରେ କନ୍ଧ୍ରା ଭାଗ୍, ଉଠ୍ ରେ କନ୍ଧ୍ରା ଭାଗ୍। ତଥାପି ଧରିଛୁଁ ତାକର୍ ପଛକେ, ତଥାପି ଧରିଛୁଁ ତାକର୍ ପଛକେ, ଧରିଛୁଁ ତାକର୍ ପାହା। ନିଲଜ୍ ଆମେ ରେ ଇଜତ୍ ମହତ୍ ସରିଗଲା ଥିଲା ଯାହା, ରକତ୍ ଅଛେ ତ ଉଠ୍। ଆର୍ କୋଶଲ ବିରୋଧୀ ଯେ କଥା କହେଲା, ମାର୍ ଦୁଇ ଚାର୍ ସୁଟ୍। ଯେନ୍‌କେ ଦେଖଲେ କଟକିଆ ମାନେ, ଯେନ୍‌କେ ଦେଖଲେ କଟକିଆ ମାନେ ଆମର୍ ଅଫିସ ନୁ ଥିବେ। କୋଶଲେ କାଣା ମୁରୁଖ ସବେ ଯେ ମାଏଟ୍ ଭାର୍ ବୁହି ଯିବେ? ଦେ ଆମର୍ ଚାବି ତାଲା, ଦେ ଆମର୍ ଚାବି ତାଲା। ଶୁଇଥିବୁ ଯା ନାଇଁ ଦେଖୁଁ ତୋର୍ ଆଉର୍ କଟକି ପାଲା, ଶୁଇଥିବୁ ଯା ନାଇଁ ଦେଖୁଁ ତୋର୍ ଆଉର୍ କଟକି ପାଲା। ଜୟ କୋଶଲ, ଜୟ କୋଶଲ, ଜୟ କୋଶଲ, ଜୟ ମା ସମଲେଇ, ଜୟ ମା ସମଲେଇ।